ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଉ ଚଲୁନ୍ ଆଜିର ମିନି ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଇଗ୍ନୋର କରବେ ମୋର୍ ଭଏସ୍‌କେ ବି ଆଉ ମୋର୍ ମୁହୁଁକେ ବି। ମାନେ ଇଗ୍ନୋର କରବେ ମାନେ ଏଇଟା ନାଇଁ କି ଆପଣ ସ୍କ୍ରୋଲ୍ ଡାଉନ୍ କରିଦେବେ, ଛାଡ଼ିକରି ପଲାବେ। ଛାଡ଼ିକରି ନାଇଁ ଯାଉନ୍, ଆଗକେ ଦେଖୁନ୍, କଣ୍ଟିନ୍ୟୁ କରୁନ୍। ଜଷ୍ଟ ମୁଇଁ ଉଠିଛେଁ, ଚାଲୁନ୍ ଗାଧି ଗୁଧା କରି ଫ୍ରେଶ୍ ହେଇଯିମା। ତ ମୁଇଁ ଗାଧି ପାଧି କରି ପୁରା ଫ୍ରେଶ୍ ହେଇଗଲିନ। ଆଉ ଦେଖୁନ୍, ଇ ଡ୍ରେସଟା ପିନ୍ଧି ଦେଇଛେଁ। ତ ଚାଲୁନ୍ କଣ୍ଟିନ୍ୟୁ କରୁଥାଉନ୍ ମୋର୍ ସାଙ୍ଗେ। ଆଉ କେନ୍ତା ଯିମି, କାଣା ଯିମି ଯେ। ଆଉ ଗୁଟେ କଥା, ମୁଇଁ ନା ବ୍ୟାଗ୍ ଥି କିନି ସୁନା ନଉଛେଁ, ତ ମାନେ ଘରକେ ଗଲେ ତ ନେବାର୍ ଲାଗି ହିଁ ପଡ଼ବା। ଲେକିନ୍ ଇ ଭିଡିଓ ପୋଷ୍ଟ କରବାର୍ ତକ୍ ମୁଇଁ ଘର୍ ପହଞ୍ଚି ସାରିଥିମି ନା, ମତେ କିଛି ଟେନସନ୍ ନାଇନ। ଆଉ ବାଟେ ଯାହା ଯାହା ବି ହେବା କିନି, ଭଲ୍ ବି ହଉ କି ଖରାପ ବି ହଉ କି ଯାହା ବି ହଉ, ଆପଣମାନେ ହିଁ ଦେଖୁଥିବେ ସବୁ ଜିନିଷ୍। ତ ଚାଲୁନ୍ ଯିମା ମୋର୍ ସାଙ୍ଗେ ଆପଣମାନେ ବି ଆମର୍ ମା ଘର୍। ମୋର୍ କେଭେ ବି ନାଇଁ କହେଁ, କାଏଁଯେ କି ବହୁତଟେ ଲେଡିଜ୍ ମତେ ଦେଖସନ୍ ଆଉ ବହୁତ ନିଜର୍ ଭାବସନ୍, ତ ମତେ ବି ହେନ୍ତା ପର୍ କରବାର୍ ନାଇନ ଆପଣମାନଙ୍କୁ। ଚାଲ ଆମର୍ ମା ଘରକେ ଯିମା। ତ ଦେଖୁନ୍, ଏଇଟା ମୁଇଁ ବସ୍‌ରେ ବସିଗଲିନ, ଆଉ ପ୍ରାୟତଃ ଖାଲି ଖାଲି ଥିଲା ବସ୍‌ଟା, ବହୁତ ବଢ଼ିଆ ଲାଗୁଥିଲା। ମୋର୍ ସାଇଡ୍ ଆଡ଼େ ତ କେହି ବସି ବି ନାଇଁ ଥିଲେ, ପଛେ ଫେର୍ ଆସଲେ ବସଲେ। ତ ଏଇଟା ଦେଖୁନ୍, ମୁଇଁ ବସ୍‌ରୁ ଏଇଟା ଉତରି ବି ଗଲି ବସ୍‌ରୁ। ତ ଏଇଟା ଟେମ୍ପୁ ଗୁଟେରେ ବସିଛେଁ। ତ ମିନି ବ୍ଲଗ୍ ଯଦି ଭଲ୍ ଲାଗିଛେ ତ ଲାଇକ୍ ଟେ ସେୟାର କରବେ। ଆଉ ଏଇଟା ମୁଇଁ ପହଞ୍ଚି ବି ଗଲି।